ଆପଣମାନକୁ ଦେଖ ଅନୁରୋଧ କରି କହୁଛେଁ, ଯେତେ ବମ୍ ବୋଲ୍ ବାଲେକର ଗୁଟେ ଚରିତ୍ରଟେ ପକଉଛେଁ। ସୋମବାର ଦିନର କୁକୁରା ଡକୁ ଯାଇକରି ଶିବଙ୍କର ଶିରେ ପାଏନ୍ ସବେ ଗାଧି କରି ଢାଲୁଛନ୍। ଢାଲଲେ ଢାଲଲେ ପାର୍ବତୀ ଦେଖଲେ ଦେଖଲେ ଆରୁ ବଏଲେ ଶିବକେ, "ହୋ ହୋ ଭୋଲା ଶଙ୍କର ବାବା, ଇ କୋଟି କୋଟି ଲୋକ୍ ପାଏନ୍ ଢାଲୁଛନ୍ ସତ୍ ହେଇକରି, ତମେ କାଁ ହେଲା ଯେ କାହାକେ ଭଲେ ଥ କି ଅସ୍ତୁ ହୋନି ବଲବା?" ବଲିକରି ପାର୍ବତୀ ଶିବକେ କହେଲେ। ଶିବ ବଏଲା, "ତୁଇ କାଁ ମାହେଜି ଜାନବୁ, ନାକେ ଫୁଡ଼ି ହଉଛ ଆରୁ ଯେ ମୁଇଁ ଏକେସାର୍ ଅସ୍ତୁ ହୋ ବଲିକରି କହିଦେମି ଆର୍ ଜଣେକେ ବର୍ ଦେଇଦେମି। ହେମାନେ କାଣା ଭଲ୍ ଭାବେ ଆସିକରି ପାଏନ୍ ରୁକୁଛନ୍ ଯେ ମୁଇଁ ତାହାକୁ ବର୍ ଦେମି? ହଁ, ହଁ, କୁକୁରା ଡକୁ କିଏ ଖାଉଛେ, କିଏ ପିଉଛେ, କିଏ ନି ଖାଏବାର୍, ଆରୁ ବଜା ଗଜା ଧରିକରି ତମର୍ ଠାନ୍କେ ଆସିକରି ପାଏନ୍ ରୁକୁଛନ୍ ବିଚିରେ, କେଡ଼େ କଷ୍ଟ ଏ। ଆର୍ କାହାକେ ତମେ ଅସ୍ତୁ ହୋ କି ଭଲ୍ ଥାଉ ନି ବଲିକରି ନି ପଦେ କହେବା?" ଯେତେବେଲେ ପାର୍ବତୀ କହେଲେ, ଶିବ ବଏଲେ, "ଦେଖ୍, ତୁଇ ଯଦି ବି ହେତ୍କି ମୋର୍ ଠାନେ ଗୁଚା ଉଚା ରହୁଛୁ ବଏଲେ, ଆମେ ଦୁହି ଲୁକ ପରୀକ୍ଷା କରି ଦେଖୁଁ। ସୋମବାର ଦିନୁ 11-12 ବଜେନୁ ଆମେ ଟିକେ ପରୀକ୍ଷା କରି ଦେଖୁଁ ଇ ବମ୍ ବୋଲ୍ ବାଲେକୁ" ବଲିକରି କହେଲେ। ଆସିକରି ଗାଁ ମୁର୍ସେ ଗୁଟେ ଖଦଖଦାଟେ ଥଲ୍ ଥଲ୍ ହଉଥାଏ। ଆର୍ ଶିବ ବୁଢ଼ା ବେଶ୍ ହେଇକରି ଉଁଲି ଦେଇଛେ ଆର୍ ପାର୍ବତୀ ନିଷ୍ପତ୍ତି ବାଡ଼ି ଧରିକରି ବୁଢ଼ୀ ଠିଆଡ଼୍ ହେଇଛେ। ପିଲାମାନେ ବନେ ଗାଧଲେ, ମହାଦେବ୍ ଗୁଡ଼ି ହେନ୍ତା ଅଛେ। ଗାଧିକରି ଯେତେବେଲେ ବମ୍ ବୋଲ୍, ବମ୍ ବୋଲ୍ କରିକରି ଯାଉଛନ୍, ପାର୍ବତୀ ବଏଲା, "ଏ ବୁଆ, ଏ ବୁଢ଼ା ଝାଡ଼ା ଗଲା ମାନେ ଯାଇ ତ ଖତ୍ ଗାଡ଼େ ହିଟି ପଲା ରେ ବୁଆ, ତାହାକେ ଟିକେ ଘିଚି ଦିଅ" ବଲିକରି ପାର୍ବତୀ ପିଲାମାନକୁ ଯାଉଛନ୍ ଆରୁ କହୁଛେ। ପିଲାମାନେ ବୋଲୁଛନ୍, "ଆମେ ଏଡ଼େ ସୁମେ ଗାଧିଛୁ ଫାଧିଛୁ, ଶିବଙ୍କର ଶିରେ ପାଏନ୍ ଢାଲମୁ, ଆରେ କିରା ବୁଢ଼ାକେ ଘିଚି ଯିମୁ କାଏଁ?" ବଲି ଭଙ୍ଗ ଭଙ୍ଗ ସବୁ ପଲଉଛନ୍ ଆରୁ ସେ ଲିଙ୍ଗେ ପାଏନ୍ ଢାଲୁଛନ୍ ସେଆଡ଼େ ଭରକୁ ଭରକୁ। ଜଣେ ଲାଷ୍ଟ୍‌କେ ଆଲା ପିଲା ଗୁଟେ, "ଏ ବୁଆ, ସବୁ ପିଲା ପଲେଇ ଗଲେ ରେ ବୁଆ, ଦେଖ ତ, ଏ ବୁଢ଼ା ଉଁଲି ପଡ଼ିଛେ, ଟିକେ ଘିଚି ଲାଗ ବଏଲା।" "ଏ ହେ ବୁଆ, ଇଟା ଗୁଟେ ଧର୍ମ ଆଏ। ଡବଲ୍ ପଛେ ଗାଧମି, ବୁଢ଼ା ଗନ୍ଧଲେ ଗନ୍ଧୁ" ବଏଲା, ତାର୍ ଗଡ଼ୁ ଗୁଡ଼ାକେ ଥୁଇଦେଲା, ଆର୍ ଯାଇକରି ଶିବକେ ଉଟୁ ଟୁଟୁ କରି ବୁହି ଆନଲାରୁ ବାଟେ ଥୁଇଦେଲା। ଆର୍ ପାର୍ବତୀକେ ବଏଲା, "ଏ ମା, ତୁଇ ଧୁଆଧୁଇ କର୍ ଗୋ, ମୁଇଁ ଶିବକେ ପାଏନ୍ ଢାଲମି, ଫେର୍ ଗାଧି ଯାଉଛେଁ" ବଏଲା। ଫେର୍ ଗଲା, ଡବଲ୍ ଗାଧଲା, ପାଏନ୍ ବୁଡ଼ାଲା, ଆର୍ ଫେର୍ ଆସିକରି ରୁକଲା। ରୁକିଦେଲା କି ଏତେ ଶିବ ବଏଲେ ପାର୍ବତୀକେ, "ଦେଖୁଛୁ, ତୁଇ ବର୍ ଦେ ଦେ, ଦେ ଦେ, ଦେ ଦେ ବଲିକରି ତୁଇ କହୁଛୁ ଯେ, କିଏ କାର୍ ବୁଆ ପଡ଼ିଛେ, ତାର୍ ମା ପଡ଼ିଛେ, କାର୍ ଛୁଆ ପଡ଼ିଛେ, ସେ ତାର୍ ପରିବାରକେ ସେ ନି ଦେଖିକରି ଇ ଗଞ୍ଜେଇ ମଦ ପିଇବାର୍ ଲାଗି ଇଟା ବମ୍ ବୋଲ୍, ବମ୍ ବୋଲ୍ ବଲିକରି ସବୁ ପଟକେଲଟା ମାନେ ପଲେଇ ଆସିକରି ପାଏନ୍ ରୁକୁଛନ୍ ଯେ ମୁଇଁ ତାକର୍ ପାଏନ୍ ପାଏମି। ବେକାର୍ ଧନ୍ଦାରେ ସବୁ ପାଏନ୍ ରୁକୁଛନ୍। ଦେଖୁଛୁ, 400 ପିଲା ପାଏନ୍ ରୁକଲେ ଯେ 400 ତ ଗୁଟେ ବାହାରିଲା ଭଲ୍ଟା। ଆର୍ କେନ୍ତା କରି ମୁଇଁ ତାକୁ ବର୍ ଦେବି ଯେ ବର୍ ପାଏବି? ଏନ୍ତା ଏନ୍ତା ପ୍ରକାରରେ ଗାଧୁଛନ୍, କୁଟୁମ୍କେ ବି ନି ଦେଖବା, ଛୁଆ ପୁତାକେ ବି ନି ଦେଖବା, ଆର୍ ମା ବୁଆକେ ବି ନି ଦେଖବା। ଶତକଡ଼େ ଗୁଟେ ଧର୍ମ ପୁରୁଷ ବାହାରୁଛେ। 400ଟା ପିଲା ତ ଗୁଟେ ଭଲ୍ଟା ବାହାରିଲା ବଏଲେ ତମେ ଯଦି ବି ଗାଧିକରି ଯାଇକରି ବମ୍ ବୋଲ୍ ବୁଲ କରୁଛ, ସେନ୍ତା ଭକ୍ତି ହିସାବେ ତୁମେ କର, ଆର୍ ଠିକ୍ ହିସାବେ ତୁମେ ନିୟମ କାନୁନରେ ଚଲ। ଆର୍ ଯେନ୍ ଦେହକେ ବିଟଲେ କରି ମଦ ପାଣି ଯେନ୍ ପିଇକରି ତମେ ଖରାପ୍ ଯେନ୍ କାମ୍ କରିଦଉଛ, ତମର୍ ପାଏନ୍ ରୁକବାଟା ସବୁ ବେକାରରେ ଧନ ମାନେ। ଭଲ୍ ଭାବେ ତୁମେ ଜ୍ଞାନ କରିକରି ଶିବଙ୍କୁ ସେବା କର। ଓ ରାମ ଲକ୍ଷ୍ମଣ ଗୋ ଦୁଇ ଗୋଟି ଭାଇ, ମୋର୍ ଦୁଇ ଗୋଟି ଭାଇ। କେ ବାନ୍ଧେ ନଙ୍ଗଲରେ, କେ ବାନ୍ଧେ ଆଡ଼ମଇ ଗୋ। ମୋର ପଲା ପର ଶିବୁ ଗା ଭରତ, ଶୀତ ଜାମା ଯିବେ ଯେ ରୁଇ ଗୋ। ବୋଲ, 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 ହର୍, ହର୍, ହର୍। ଶ୍ରାବଣ ମାସେ ପଲାରୁଆ, ସେ ବେଲେ ବୁଢ଼ାମାନେ ଏନ୍ତା ହିସାବେ 4 ବଜେ ଦଉ। ଏ ଯମର ବାରି ଗୋ ଯମୁନା ନାମେ ନଈ, ମୋର୍ ଯମୁନା ନାମେ ନଈ। ମୋର୍ ପଶ୍ଚିମ ଦିଗରୁ ଗୋ ବୋହି ଆସେ ପାଣି ରେ। ସେଇଟାରେ ବୁଡ଼ ଯେବେକେ କରୁଛି, ଯମର ଗୋ ଭଜ ଯେ ନାହିଁ ଗୋ। ଇଟା ପୂର୍ବେ ଏନ୍ତା ହିସାବେ ଶ୍ରାବଣ ମାସେ ଖେତେ କଲେ ଗର୍ଜିଆ ଧନମାନେ। ଆଜକାଲ ଯେ ଗୁଡ୍ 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 କରି କରା କରି ବେଡ଼ା କୁନ୍ଦା ବେଗେ ରୁଚନା ରହଲିଆ କେ ନି ଗାବାର୍। ପୂର୍ବ କାଲେ ଏନ୍ତା ହିସାବେ ଶ୍ରାବଣ ମାସେ ସବୁ ଗାଁ ଗର୍ଜି ଯାଏ।